ମୋର ଆଉ ଗୁଟେ ନୂଆ ଭିଡିଓକେ। ଆଉ କାଲିକା ଯୋଉ କଲସ୍ ଯାତ୍ରା ଥିଲା, ଭିଡିଓ ଆପଣମାନଙ୍କର ସାଙ୍ଗେ ମୁଇଁ କିଛି ବି ସେୟାର ନି କରିନ। ଆଉ ଏବେ କାନିକେ ଟାଇମ୍ 9 ବାଜିଛେ, ଆଉ ଆମର ଗାଁର ପ୍ରହରୀ ବି ଷ୍ଟାର୍ଟ ହେଇଗଲାନ, ନାମ ଧରଲେନ। ଫାଷ୍ଟ ପ୍ରହରୀରେ ଆମର ଗାଁର ଲୋକେ ଏକା ନାମ ଧରୁଛନ୍। ଆଉ ତାରପରେ ନିକେ ଏବେ ମୁଇଁ ଦର୍ଶନ କରି ଯିବାର୍ ଲାଗି ପୂଜା ସାମାନ ବି ରେଡି କରିଦେଲିନ, ମୁଇଁ ବି ରେଡି ହେଇଗଲିନ। ଏବେ ଯିମା, ଭଗବାନଙ୍କର ଦର୍ଶନ କର୍ମା ଆଉ ପ୍ରହରୀ ଟିକେ ଦେଖମା। ଆଉ ଯେତେ ଯାହା ହେଇପାରବା ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରମି। ଭିଡିଓକେ ଲାଷ୍ଟ ତକ୍ ଦେଖବେ। ଭିଡିଓ ଭଲ୍ ଲାଗବା ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଠିକ୍ ଅଛେ, ଚାଲୁନ୍ ତାହେଲେ ଯିମା, ଭଗବାନକେ ଦର୍ଶନ କର୍ମା ଆଉ ପ୍ରହରୀ ଦେଖମା। ଆଉ କାର କାର ଆଡ଼େ ପ୍ରହରୀ ହଉଛେ ଇ ଚତୁର୍ଦ୍ଦଶୀରେ, ମତେ କମେଣ୍ଟରେ କହେବେ। ତ ଦେଖୁନ୍, ଏଇଟା ନିକେ ମୁଇଁ ପଲେଇ ଯାଇଥିଲି ନ ମୋର୍ ସାନମା ଘରକେ, ବୋଲେ ମୁଇଁ ଏକଲା ଯାଉଥିଲି, ବୋଲେ ନିକେ ଦେଖିଲି ଏନ୍ତା ଟାକି ଥ ବୋଇଲେ, ଆଉ ଏଇଟା ଫିର୍ ତାକର୍ ଘରକେ ଆସଲି ଦର୍ଶନ କରି ଯିବାର ସକାଲନୁ। ଆଉ ଏଇଟା ମୁଇଁ ଆର୍ ମୋର୍ ସାନମା ବାହାରି ଯାଇଥିଲୁ ନ, ବୋଲେ ଘର୍ ମାନକେ କେହି ନାଇଁ ଥାଇ ନା, ବୋଲେ ତାଲା ଦେଇକିରି ଯିବାର୍କେ ପଡୁଥିଲା। ବୋଲେ ଇଆଡ଼େ ଏକା ଗାଁରେ କେହି ନାଇଁ ଥାଇ, ଗାଁ ଭିତରେ ପ୍ରହରୀ ହଉଥିଲା ନା, ହେଥିର ଲାଗି। ତ ଦେଖୁନ୍, ଗେଟ୍ ଏଇଟା ଏନ୍ତା କରିଥିଲେ। ଆଉ ଏଇଟା ତାପରେ ଯାଉଥିଲୁ ଆମ ବନେ ଟିକେ। ତ ଦେଖୁନ୍, ଏଇଟା ଆମେ ପ୍ରହରୀ ନିକେ ପଲେଇ ଆସିଥିଲୁନ ଆଉ ଦର୍ଶନ ବି କରିଦେଇଥିଲୁନ। ଆଉ ଇନ ନିକେ ଭୋଗ ମାନେ ବି ଦଉଥିଲେ ଖାଇବାର୍ ଲାଗି। ଆଉ ଏଇଟା ଫାଷ୍ଟ ପ୍ରହରୀରେ ନିକେ ଆମର୍ ଗାଁର୍ ଲୋକ୍ ନାମ ଧରିଥିଲେ। ଲାଷ୍ଟ ଆଉ ଫାଷ୍ଟରେ ଯେନ୍ ଗାଁରେ ବି ହେଲେ ନିଜର୍ ଗାଁର୍ ଲୋକ୍ କରସନ୍, ତାପରେ ସେ ଅଲଗାରୁ ଯେନ୍ ଆସିଥିସନ୍ ପାର୍ଟି ଦଉଥିସନ୍। ତାପରେ ମୋର୍ ସାନମା କହୁଥିଲେ ଘରକେ ଯ, ଖାଇକିରି ଆସ୍ବ ବୋଲିକିରି। ବୋଲେ ଇ ଯେନ୍ ଆଡ଼େ ପ୍ରହରୀ ହଉଥିଲା ତାକର୍ ଘର୍ ଇଆଡ଼େ କିନି, ହେଥିର୍ ଲାଗି। ତ ଆମେ ଏଇଟା ତିନି ଦେରାନ୍ ଜେଠାନ୍ ଯାଉଥିଲୁ ଘରକେ ଖାଇବାର୍ ଲାଗି। ସକାଲୁ କିଛି ବି ନି ଖାଇଥାଇନ, ବୋଲେ ଗଲୁ, ରୁଟି ତରକାରୀ ଟିକେ ଖାଇଲୁ ଆଉ ଫିର୍ ଆସିଲୁ। ଆଉ ଏଇଟା ଦେଖୁନ୍, ସେ ମାସେ ଯେନ୍ କାର୍ତ୍ତିକ ଗାଧୁଥିଲେ ନା, ବୋଲେ ଏଇଟା ବାଲୁକା ଲିଙ୍ଗ କରିଥିଲେ ଆଉ ଇନ ପୂଜା କରୁଥିଲେ। ଇଆଡ଼େ ବି ଦେଖୁନ୍, କେହି ନାଇନ, ପୁରା ମେଲା। ବୋଲେ ସବେ ନିକେ ପ୍ରହରୀରେ ଅଛନ୍। ଖାଲି ଆମେ ତିନି ଜଣ। ଆଉ ଇଆଡ଼େ 2 ଦିନ ତ ପୁରା ବଢ଼ିଆ ଲାଗଲା, ଆଉ ଯେନ୍ ସରିଗଲା ଯେ ଭଲ୍ ନି ଲାଗଲା ନ, ମନ୍ ଟିକେ ପୁରା ଦୁଃଖ ହେଇଯାଇଥିଲା, ବୋଲେ ଗାଁ ପୁରା ଛିନା ଲାଗି ଯାଉଥିଲା। ପାର୍ଲର ଟାଇମ୍ ହଉଥିଲା, ମୁଇଁ ଘରକେ ଟିକେ ଆସିଥିଲି ବୋଲେ ଏଇଟା ଶାଢ଼ୀଟେ ଚେଞ୍ଜ କରି ଯାଇଥିଲି ଆଉ ପଲେଇ ଯାଇଥିଲି। ଆଉ ନ ଫିର୍ ବସିକରି ଏଇଟା ଦେଖୁଥିଲୁ ସମସ୍ତେ। ବାକି ସମସ୍ତଙ୍କର ଭିଡ଼ିଓ ତ କରି ନି ହୁଏ ନା, ମନା କରସନ୍, ହେଥିର ଲାଗି ଆଉ କାହାରଟା ବି କ୍ୟାମେରା ପୁରା କେନ୍ଦ୍ରେଇ କି ଡାଇରେକ୍ଟ ମନା କରିଦେଲେ ଭଲ୍ ନି ଲାଗେ ନା, ହେଥିର ଲାଗି ନିଜେ ଏକା ଆଗରୁ ସତର୍କ ହେଇ ଦେଇଥିବାର କଥା। ତାପରେ ଏଇଟା ନିକେ ଗୁଟେ ଲେଡ଼ିଜ୍ କୀର୍ତ୍ତନ ପାର୍ଟି ପଡ଼ିଥିଲେ ବୋଲେ ଲେଡ଼ିଜ୍ ମାନେ କମ୍ ନୁ ଏକା ଥିଲେ। ଆଉ ଇନ ପୁରା ସେ ବଦଲା ଉଦଲା ହେଇ ହେଇ ଗାଉଥିଲେ, ତିନି ଚାରି ଜଣ କରି କରି ଗୁଟେ ପ୍ରହର ଏଇଟା ପୁରା ଖତମ୍ କରିଦେଇଛନ୍। କେନ୍ ଗାଁର ଗୁଟେ କୁଲଥିପାଲିର କି କେନର୍ ଯେ, ଏଇଟା ନିକେ ଏମାନଙ୍କରଟା 12ରୁ 3 ଥିଲା ବୋଧେ। ଆଉ ଇନ ନିକେ ହେନ୍ତା କିଛି ବି ଏଇଟା ତାମାନେ ଯାତ୍ରା ପର୍ବ ହେନ୍ତା ନି ହଉଥାଇ, ଖାଲି ସେ ରାମନବମୀ ଯେନ୍ ହେସି ନା 14 ଦିନ କି 9 ଦିନ ଯେ ହେଟା ନାଟ୍ କରସନ୍ ଆଉ ଖାଲି ରାମଲୀଳା ହଉଥିଲା। ଆଉ ଏଇଟା ବି ହେନ୍ତା ବେଶୀ ଦିନୁ ଡିସାଇଡ଼୍ କରା ନି ହେଇଥାଇ ପ୍ରହରୀ ହେବା କି କାଣା ବୋଲିକରି। ଜଷ୍ଟ 15 ଦିନ କି କେତେ ଥିଲା ଆଉ ତାର୍ ପରେ ଏକା ପ୍ରହରୀ କର୍ମା ବୋଲି ଆଉ ତାର୍ ପରେ ଏଇଟା ପ୍ରହରୀ କରିଥିଲୁ ବୋଲେ ସେଟା ଗୁଟେ ଭଗବାନଙ୍କର ଦୟା ବୋଲୁନ, ନି ହେଲେ ଏକା ହେଇ ନି ପାରେ ନି, କେନା ତ 15 ଦିନ ଗୁଟେ ଏନ୍ତା ପାର୍ଟି ନୁରିକିରି ପ୍ରହରୀ କରବାଟା ସମ୍ଭବ ବି ନାଇଁ। ସେ ସବୁଆଡ଼େ ଯେନ୍ ମାଇକ୍ ମାନେ ଲଗା ହେଇଥିସି, ପୁରା ଗାଁରେ ବାଜୁଥିବା ନ, କେତେ ବଢ଼ିଆ ଲାଗେ ପୁରା। ଆଉ କେତେ ଦିନ ପ୍ରହରୀ ହେବା ବୋଲିକିରି ଖୁସି ହେଇଯାଉଥିବେ ସମସ୍ତେ ନା। ଆଉ ନିକେ ଯେତେବେଲେ ସରିଗଲା, ପୁରା ଏବେକା ଛିନା ଲାଗି ଯାଉଛେ। କାଲି ତ ଯେନ୍ ସରଲା ବିଲକୁଲ ବି ଭଲ୍ ନି ଲାଗୁଥାଇ ନ, ଭୁଜି ଭୁଜା ଯେନ୍ କରସନ୍, ଖାଇ ଖୁଆ ଦେଲୁ ଆଉ ପୁରା ମେଲା ଲାଗଲା। ଆଉ ଯେନ୍ ସାଉଣ୍ଡ ଶୁଭୁଥିଲା ସେଟା ବି ବନ୍ଦ ହେଇଗଲା, ତ ହେଥିର ଲାଗି ପୁରା ଖାଲି ଖାଲି ଲାଗି ଯାଉଥିଲା। ବାକି ଏଇଟା ତ ହେନ୍ତା ସବୁଦିନ କରି ନି ହୁଏ ନିକେ, ଦିନେ ଦୁଇ ଦିନ ଯାହା ବି ହଉଛେ ସେଥିରେ ଖୁସି ହେଇଯିବାର କଥା। ସେଟା ଗୁଟେ ଭଗବାନଙ୍କର ଆଶୀର୍ବାଦ ବୋଲି ଭାବି ନେବାର କଥା ଏକା। ତାପରେ ସନ୍ଧ୍ୟାରେ ନିକେ ଏଇଟା ଆମେ ଖାଇବାର୍ ଲାଗି ନାଇଁ, ଖାଇକିରି ପ୍ରହରୀ ନିକେ ଦେଖି ଆସୁଥିଲୁ, ଖାଇ ଖୁଆ ଦେଲୁ। ଆଉ ଏଇଟା ନିକେ ଆମେ ନଡ଼ିଆ ଖାଇତେଲ୍ ଆସୁଥିଲୁ, ମୋର୍ ସାନମା ଦେଲେ ବେଲେ। ଆଉ ଏଇଟା ରାତିରେ ମୁଇଁ, ମୋର୍ ସାନମା ଆଉ ଆମେ ତିନି ଦେରେନ୍ ଜେଠେନ୍ ଆଉ ମୋର୍ ସାନମା କରି ଏଇଟା ଖାଇ ଖୁଆ ଦେଲୁ ଆଉ ଆସିଥିଲୁ। ଆଉ ଏଇଟା ନିକେ ତାପରେ କଲସ୍ ଯେନ୍ ଉହଲି ଗନୁ, ସେତେବେଲର୍ ଭିଡ଼ିଓ ଟିକେ ଏଇଟା ବନେଇଥିଲି। ପୁରା ତ ପାଏନ୍‌କେ ଯାଇକିରି କଲସ୍ ନି ଉହଲଉଥାଇନ, ବାଟରୁ ଏକା ସେ ନେଇକିରି ତାମାନେ ପାଏନ୍ ପକେଇ ଦଉଥିଲେ ଆଉ ସମସ୍ତେ ନି ଗାଧେଇଥାଇନ। ତ ଦେଖୁନ୍, ଏଇଟା ହେଲା ଆମର୍ ଗାଁର ବନ୍ଧ। ତାର୍ପରେ ନିକେ ଏଇଟା କଲସ୍‌କେ ଉହଲେଇ ଦେଇଥିଲୁ ଆମେ ଖାଇବାର୍ ଲାଗି ତାର୍ପରେ ଯାଇଥିନୁ। ଏନ ନିକେ ଖାଇ ବସିଥିଲେ ନ ଅଧା ଲୋକ୍ ବୋଲେ ଜାଗା ନାଇଁ ଥାଇ, ତ ଏଇଟା ଟିକେ ଠିଆ ଉଠି ଦେଇଥିଲୁ। ତାମାନେ ସେମାନେ ଖାଇସାରିକିରି ଉଠିଲେ ଆଉ ତାର୍ପରେ ଆମେ ବସି ଯାଇଥିଲୁ ନ। ତ ଆଜିର୍ ଖାନାରେ ନିକେ ଭାତ୍, ଦାଏଲ୍, ଖଟା, ତରକାରୀ ଆଉ ଖିରି ବନା ହେଇଥିଲା, ବହୁତ ହି ବଢ଼ିଆ ଲାଗୁଥିଲା। ତ ଆଜିର୍ ଭିଡ଼ିଓ ଏତ୍କି ଥିଲା, କେନ୍ତା ଲାଗଲା ଯେ କମେଣ୍ଟରେ କହିବେ। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେବେ। Bye bye.